ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ମୁଇଁ ସିନା ଆପଣମାନକେ ସ୍ୱାଗତ କରୁଛେଁ SGS Sambalpuri ଭ୍ଲଗ୍‌କେ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଆମେ ଯାଉଛୁଁ ପିକନିକ୍। ମୁଇଁ ରେଡ଼ି ହେଇଗଲିନ। ଆଉ ପିକନିକ୍ ଗଲେ ତ ବହୁତ ମଜା ଲାଗ୍ସି, ବହୁତ ଖୁସ୍ ଲାଗୁଥିସି। ତ ଆଜି ମତେ ବି ବହୁତ ଖୁସ୍ ଲାଗୁଛେ। ଚାଲୁନ୍ ଯିମା, କାଣା କାଣା ସେନେ କର୍ମୁ ସବୁ ଦେଖାମୁ। ଆଉ ବସ୍ ବି ଆସିଗଲାନ। ଆମେ 9:30 ବଜେ ବାହାରୁଛୁଁ, ଜଲ୍ଦି ପହଞ୍ଚି ଯିମୁ। ପାଖେ ଅଛି ଯୁଧିଷ୍ଠିର ଡ୍ୟାମ୍, ତୁଳସୀନଗର ଚର୍ଚ୍ଚ, ମୋର୍ ବଡ଼ମା ଘର ମଣ୍ଡଳୀ ଯାଉଛୁଁ। ବସ୍ ଭିତରେ ଇଟା ମସ୍ତି ଚାଲିଛେ। ଆଉ ଆମେ ପହଞ୍ଚି ଗଲୁନ ପିକନିକ୍ ସ୍ପଟ୍‌କେ। ଆଉ ଦେଖୁନ୍, ବହୁତ ସୁନ୍ଦର ଭିଉ, ପିକନିକ୍ କରବାର୍ ଭଲ୍ ଜାଗା ଇଟା। ନାଇଁ ଦେଖିକରି। ନାସ୍ତାରେ ଚାହା ଆଉ ପକୁଡ଼ି କରାହଉଛି। ଦେଖୁନ୍, ଇଟା ସଭେ ଯୁଦ୍ଧ କରିଗଲା ଏନ୍ତା, ଚଟୁ ଡୁଆ ସବୁ ଧରିକିନା ଫଟୋ ହଉଛନ୍। ତାପରେ ପ୍ରେୟାର ହେଲା। ଖାନା ବି ରେଡ଼ି। ସମସ୍ତେ ଖାଇବାର୍ ଲାଗି ବସି ପଡ଼ଲେନ। ଖାଇବାରଟା 2:30 ବାଜିଗଲା। ଭୁଜି ହେଲେ ସଭେ ଏତେ ଖୁସ୍ ଥିସନ୍ ଯେ ଭୋକ୍ ବି ଜଣା ନାଇଁ ପଡ଼ି। ଆଉ ଖାନା ତ ସବୁ ଟେଷ୍ଟି ଥିଲା। ପିକନିକ୍ ଯାଇକରି ଟିକେ ଡ୍ୟାନ୍ସ ନାଇଁ କଲେ ତ ଭଲ୍ ନାଇଁ ଲାଗି। ଡ୍ୟାନ୍ସ ବି ସରିଗଲା, 5 ବାଜିଗଲା, ତ ଆମେ ଘର୍ ଯିବାକେ ବାହାରି ଗଲୁ। ଆଉ ପିକନିକ୍‌ଟା ବି ସରିଗଲା। ଆଜିର ପିକନିକ୍ ଭ୍ଲଗ୍ ଏତେ ଥିଲା। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଫିର୍ ଦେଖା ହେମା ନେକ୍ସଟ ଭ୍ଲଗ୍‌ରେ। ବାଏ।